ଆଜି କାଣା ଏନ୍ତା ହେଇଗଲା ଯେ ପରାଗୋଲା ଲୋକ୍ ସବୁ ଲୋକ୍ ଇ ପାଖେ ଏକାଠି ହେଇଛନ୍? ହେ ଗାଇସ୍, ମୁଇଁ ଆପଣଙ୍କ ପିଆରା ଫରଜନାଲ ବ୍ଲଗର। ଆଶା କରୁଥିମି ଆପଣ ବହୁତ ଖୁସ୍ ଥିବେ, ମୁଇଁ ବି ଭଲରେ ଅଛେଁ। ସକାଲ ସକାଲ ଉଠିକରି ଗାଇସ୍, ମୁଇଁ ରେଡି ଫେଡି ହେଇସି, ଗାଧା ଫାଧା ହେସି, ଆର୍ ମୁଇଁ ଗାଁରୁ ବାହାରିସି କଲେଜକେ ଯିବା ଲାଗି। ଖରା ମାନ ଷ୍ଟାର୍ଟ ହେଇ ଆସୁଛେ ନେ, ହେଥିର୍ ଲାଗି ଗାଇସ୍, ଜଲ ହିଁ ଜୀବନ, ତମେ ତ ଜାନିଛ, ହେଥିର୍ ଲାଗି ପାନି ଗୁଟେ ବୋଟଲ ଧରିକି ମୁଇଁ ଯାଉଛେ। ତାପରେ 9 ବଜାନୁ କ୍ଲାସ୍ କରସୁ ଯେ, କରସୁ ଯେ, କରସୁ ଯେ, କରସୁ ଯେ ପୁରା 1 ବଜା ପେତେ। ତାପରେ ମୋର୍ ସାଙ୍ଗ ଆର୍ ମୁଇଁ କରି ଆମ ଘରକେ ପଲେଇ ଯାଉଛୁଁ, ଆମର୍ ଗାଁକେ, ଆମର୍ ଘରକେ। ଘରକେ ଖେଟଲା ଧାପ ଆମ୍ମା ମକେ ବାବୁରେ ଖାଇଆ ବୋଲେ କହିସି, ଆର୍ ମୋର୍ ଲାଗି ରାନ୍ଧି ଦେଇସି ଅଣ୍ଡା ଭଜା ଆର୍ ସେମି କରି। ତାପରେ ଖାନା ଖାଇ ସାରଲା ପରେ ଆମ୍ମା ମକେ କହିସି ଯେ ବାବୁରେ, ତୋର୍ ବାପା କାଣ୍ଡୁଲ କାଟୁଛେ, ଫଲ୍ କାଟୁଛେ, ତ ହେଥିର୍ ଲାଗି ତୁଇ ବି ଯା ଆର୍ ଦୁରାବୁ ଟିକେ ବଲସି। ତ ମୁଇଁ ପଲେଇ ଆଇଛି ଇଟା କିଏ ଗାଁ ବରାମୁଡ଼କେ, ଯେନେ କି ଆମର୍ ଜମିନ୍ ଅଛେ, ଆର୍ ଆମ ବାପା କାନ୍ଦୁଲ କାଟୁଛନ୍ ସେ ପାଖେ। କାନ୍ଦୁଲ ଭରଲା ବେଲେ ଭରିଦେଲୁ ଗାଇସ୍, ତାପରେ ଉଚେଇ ନାଇଁ ଉଠେଇ ନେ, ହେଥିର୍ ଲାଗି ଆମ ବାପା ଆର୍ ମୁଇଁ କରି ଭାର୍ ବୋଇଲୁ। ଆଉ ଇଟା ମୋର୍ ଗାଡ଼ି ପାଖକେ ଆନଲି ଆର୍ ରଖିଦେଇଛେଁ, ଆର୍ ଆମ ବାପା ଆର୍ ଥରେ ଆନି ଯାଉଛନ୍ ସେ ପାଖକେ। ତାପରେ ବସ୍ତା ଗାଡ଼ି ପାଖକେ ଆନଲା ପରେ ଟିପା ଟୁପି କରସନ୍, ବାନ୍ଧା ବୁନ୍ଧି କରସନ୍ ଆମ ବାପା, ଆରୁ ଗାଡ଼ି ନେ ଲଥି ଦେସନ୍। ତ ମୁଇଁ ଇଟା ନେଇକରି ଯାଉଛେଁ ଆମର୍ ଗାଁ ଛେଲିଆମାଲକେ। ଲଦି କରି ନଉଥିସି ନେ ଗାଇସ୍, ଆର୍ ଅଧା ବାଟେ ପୁରା ଏନ୍ତା ହେଇଯାଏସି, ଗୁଟେ ଆଡେ ଟାଡ଼ି ହେଇଯାଏସି ଆର୍ ବସ୍ତା ପୁରା ତଲେ ପଡ଼ବା ବେଲେ ନାଇଁ ଥିସି। ତ ହେଥିର୍ ଲାଗି ମୁଇଁ ତଲେ ଉତରିସି, ଆର୍ ଇଟାକେ ଆର୍ ଥରେ ବାନ୍ଧା ବୁନ୍ଧି କରସି। ଘରକେ ଯେନ୍ତା ଖେଟସି ଯେ ମୋର୍ ଚେଲା ଚାମୁଣ୍ଡା ମୋର୍ ପିଲାମାନେ ଥିସନ୍, ତ ସେମାନକେ ଉଲଦ ରେ ବଲସି ଯେ ଉଲଦି ଦେସନ୍ ସବୁକେ। ତାପରେ ଆମର୍ ଗଛର୍ କଦଲୀକେ କାଟି କରି ପଚିଥିସନ୍, ତ ହେଥିର୍ ଲାଗି ଗୁଟେ ପାଚିଥିସି, ତ ହେଥିର୍ ଲାଗି ମୁଇଁ ଖାଇସି। ତାପରେ ଖାଇସି ଆର୍ ଆର୍ ଥରେ ପଲେଇ ଯାଉଛେ ବରାମୁଡ଼ କେ ଗାଁକେ, ଆର୍ ଥରେ ଦୁରାବା ଲାଗି। ତାପରେ ଖେତ୍କେ ଖେଟଲାକେ ପରେ ଦେଖସି ଯେ ଆମ ବାପା କାନ୍ଦୁ ସେ ଗାଁ ମାନକେ ଉର୍ଲୁଥିସନ୍, କାଏଁ ଯେ କି ଫାର୍ଷ୍ଟ ଟାଇମ୍ ନେଲେ ଯେ ମକେ ଅସୁବିଧା ହଉଥିଲା, ହେଥିର୍ ଲାଗି ଏବେ ଉର୍ଲି ଦଉଛନ୍। ଏବେ ଉର୍ଲଲାକେ ଭରସୁ ଇ ପାଖେ। ତ ମୁଇଁ ବି ଆମ ବାପାର୍ ସାଙ୍ଗେ ହେଲ୍ପ କରସି ଆର୍ ମୁଇଁ ବି ଉର୍ଲସି। ତାପରେ ଆର୍ ଥରେ ବସ୍ତାନେ ଭରି ଭୁରା କରି ଗାଡ଼ି ନେ ଲଦି ଲୁଦା କରି ମୁଇଁ ପଲେଇ ଯାଉଛେ ଆମର୍ ଗାଁକେ ଛେଲିଆମାଲ। ତାପରେ ଇଟା ଆମର୍ ଗାଁନେ 7 ବଜା ସେଠି ଇଟା ଗସି ବନ୍ଧା ଚାଲିଛେ, କାଏଁ ଯେ କି କାଲକେ ପିନ୍ଧାନି ଘରଟେ ଯିବା ଅଛି। ତ ସେଥିର୍ ଲାଗି ଇଟା ସବୁ ଘରର୍ ଲୋକ୍, ପରିବାର ଲୋକ୍ ସବୁ ଲୋକ୍ ଇଟା ପଇସା ପତର୍ ନେଇ ଆନି ଦେଇଛନ୍, ପିଠା ପୁଠି ସବୁ କିଛିଟା ଆନି ଦେଇଛନ୍। ଆମର୍ ଗାଁ ଆଡ଼େ ତ ଏନ୍ତା ପରମ୍ପରା ଚାଲି ଆଇଛେ ନେ ଗାଇସ୍, ପିଢ଼ି ଉପରେ ପିଢ଼ି ଗସି ବନ୍ଧା ମାନେ କରବାଟା। ତାପରେ ଆମ ବାପା ତ ଘରେ ନାଇଁ ଥନ୍, ହେଥିର୍ ଲାଗି ମୁଇଁ ପଲେଇ ଆଇଛେ ଗସି ବନ୍ଧା ପାଖକେ। ତ ମୁଇଁ ବି ପଇସା ଦେଇ ଦେସି ପାଖେ। ଆମର୍ ଗାଁ ଆଡ଼େ ତ ଗସି ବନ୍ଧା କରବା ଲୋକ୍ ମାନେ ଖାଇ କରି ଖାଇ ଯାଏସନ୍, ତ ରାନ୍ଧା ବାଢ଼ା କରାଯାଇଥିସି ନା। ତ ମୁଇଁ ବି ଗାଇସ୍ ଖାନା ଖାଇସି, ଆଉ ମୁଇଁ ପଲେଇ ଯାଏସି ଆମର୍ ଘରକେ।